ମାନେ ବହୁତ ଜବରଦସ୍ତ ପ୍ରିମିୟମ ରେଞ୍ଜର ଶାଢ଼ୀ ହେ। 30 ଛାନ୍ଦିଆ ପାଟ। 30 ଛାନ୍ଦିଆ? 30 ଛାନ୍ଦିଆ ପାଟ। ଏ ପାଟଟା ଦେଖିଲେ ଯାଇକରି ଜାନି ହେବା। ଯିଏ ଏକା ଜାନିଛେ ଶାଢ଼ୀ ବାବଦରେ, ସେ ହିଁ ଜାନବା। ସେ ହିଁ ଜାନି ପାରବେ ଏଇଟା। ଶାଢ଼ୀର କ୍ୱାଲିଟିଟା କାଣା ଯେ। ଦେଖୁନ୍। 30 ଛାନ୍ଦିଆ ପାଟ। 30 ଛାନ୍ଦିଆ ପାଟ। କେଡ଼େ ବୈତ। ଏଇଟା ପୁରା ଏତ୍କି ବଡ଼ ଡିଜାଇନ ହେ। ଗୁଟେ ଗୁଟେ ଡିଜାଇନ ଦେଖୁନ୍, କେଡ଼େ ଗୁଟେ ଡିଜାଇନ କେତେ ବଡ଼ ଅଛେ। ଏଇଟା ହେଲା ବଡିଟା। ତାର ବ୍ଲାଉଜ ଦେଖମା, ବ୍ଲାଉଜରେ ବି ୱାର୍କ ଅଛେ। ଆଉ ତାର ଆଞ୍ଚଲ ବି ଦେଖବାର ଲାଗିର ଆଞ୍ଚଲ ଅଛେ। ପ୍ରିମିୟମ ରେଞ୍ଜର ହେ, ଯେନ୍ଟା କି ଆମକୁ କହୁଥିଲେ କି 50,000, 60,000 ପାଟ ନାଇଁ ରଖିକା, ଲାଖେର ପାଟ ନାଇଁ ରଖିକା, ଏଇଟା ହେ ଟାଇପର ଶାଢ଼ୀ ହେ। ହେ ଲେଭେଲର ଶାଢ଼ୀ। ହେ ଲେଭେଲର ଶାଢ଼ୀ ହେ। ଆଉ ଇତାର ଦାମ ହଉଛେ ଆମରନୁ ମା ଶାଢ଼ୀର ବହୁତ ଡିମାଣ୍ଡ। ବହୁତ ଡିମାଣ୍ଡ। ବହୁତ ଡିମାଣ୍ଡ, ହଁ। ଶାଢ଼ୀ ଆମକୁ ବହୁତ କଷ୍ଟମର ମାଗସନ୍। ଆଉ ମିଡିଆରେ ବି ସେଟା ଆଇଥିଲା, ନ୍ୟୁଜ ଚ୍ୟାନେଲ। ନ୍ୟୁଜ ଚ୍ୟାନେଲରେ ବି ଭାଇରାଲ ହେଇଥିଲା ଏଇଟା। ନୂଆଖାଇ ଟାଇମରେ। ନୂଆଖାଇ ଟାଇମରେ ଦେଇଥିଲା। ପୁରା ଏକ୍ସକ୍ଲୁସିଭ କଲେକ୍ସନ। Exclusive collection. ଏଇଟା ବୁନକରକେ ଯେତେ ତାରିଫ କଲେ ହେତ୍କି କମ୍ ହେ। ବୁନକର ବାହାଦୁରୀ, ବୁନକର ଆଞ୍ଚଲ ଦେଖୁନ୍, କେନ୍ତା ଡିଟେଲିଂ କାମ କରାହେଇଛେ। ଜୟ ମା ସମଲେଇ ଲେଖା ହେଇଛେ, ତାର ସାଙ୍ଗେ ଛତର, ଢୋଲ, ନିଶାନ, ତାସା ସବୁ ଅଛେ। ଦେଖୁନ୍, ଶଙ୍ଖ, ଘଣ୍ଟି ସବୁ ପୁରା ଡିଟେଲିଂ କାମ କରାହେଇଛେ। ଆପଣମାନେ ଜୁମ୍ କରିକି ଦେଖିବେ ବେଲେ ଜାନି ପକାବେ କେତେ ବଢ଼ିଆ କାମ କରାହେଇଛେ। ଆପଣମାନେ ଏଟା ଘିନି ପାରବେ ଏନ୍ତା କଲେକ୍ସନ। ସବୁ ଜିନିଷ ଆଭେଲେବଲ ରହୁଛେ। ଧୁତି ନୁ, ଗାମଛା ନୁ, ଲୁଙ୍ଗି, ତାରପରେ ଡେଲି ୟୁଜ୍ କଟନ ଶାଢ଼ୀ 250 ଟଙ୍କାରୁ ଷ୍ଟାର୍ଟ ହେଇଯାଏସି ଆମର ପାଖେ। ଗାମଛା ଆମର ପାଖେ 50 ଟଙ୍କାରୁ ଷ୍ଟାର୍ଟ ହେଇଯାଏସି। ବେଡସିଟ୍ ଆମର ପାଖେ 450 ଟଙ୍କାରୁ ଷ୍ଟାର୍ଟ ହେଇଯାଏସି। ତାରପରେ ଆମର ପାଖେ ରେଡିମେଡ୍ ଆଇଟମ୍ ବି, ଯେନ୍ତା ଜେଣ୍ଟସ୍ ମାନଙ୍କର ସାର୍ଟ 500 ଟଙ୍କାରୁ ଷ୍ଟାର୍ଟ ହେଇଯାଏସି। ସର୍ଟ ଢିଲା, ଢିଲା ବହୁତ ଟାଇପର ଥାନ କପଡ଼ା। ସମ୍ବଲପୁରୀର ଏଭ୍ରି ଆଇଟମ୍ ଆମର ପାଖେ ଆଭେଲେବଲ। ଆଭେଲେବଲ। କୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ସମ୍ବଲପୁରରେ ତ ଜାନିଥିବେ ଜଣାଶୁନା ସାଞ୍ଚି ମେହେର ହ୍ୟାଣ୍ଡଲୁମ୍‌ର ଫେର୍ ଗାଏ ପହଞ୍ଚି ଗଲିନ ଆଜିକା ଦେଖାବାର୍ ଲାଗି। ତାଙ୍କରନୁ ତ ଜାନିଥିବେ ପାଟ ଶାଢ଼ୀ ତ ସ୍ପେଶାଲିଷ୍ଟ କୁହାଯାଏସି। ଆଉ ଗଲା ଭିଡିଓରେ ଆମେ ତାଙ୍କର ନୁ ଦେଖିଥିଲା କଟନ ଶାଢ଼ୀ ବହୁତ ସାରା ଦେଖା ହେଇଥିଲା, ହେଲେ ଲେକିନ୍ ପାଟ ଶାଢ଼ୀ ନା ଦେଖା ହେଇଥିଲା। ଆପଣମାନେ ବହୁତ ଲୋକ ଅପେକ୍ଷା କରସନ୍ ପାଟ ଶାଢ଼ୀ ଦେଖବାର୍ ଲାଗି। ତ ହେନ୍ତା ହେନ୍ତା କଲେକ୍ସନ ଆସିଯାଇଛେ ଆଜକା, ତ ବହୁତ ବଢ଼ିଆ ବଢ଼ିଆ ଡିଜାଇନ ପାଟ ଶାଢ଼ୀ ଆସିଛେ ବିହାଘରିଆ ଲାଗି ସ୍ପେଶାଲ। ତ କେନ୍ତା ଶାଢ଼ୀ ମିଲୁଛେ, କେତେ ପ୍ରାଇସ୍ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟିକରି ଏଣ୍ଡ ତକ ଦେଖୁନ୍, ବହୁତ କ୍ୱାଲିଟି ବାଲା ପାଟ ଶାଢ଼ୀ ଦେଖମା, ଖାସ୍ ସମ୍ବଲପୁର ସାଞ୍ଚି ମେହେର ହ୍ୟାଣ୍ଡଲୁମ୍‌ରୁ। ତ ଚାଲୁନ୍ ଭିଡିଓକେ ଷ୍ଟାର୍ଟ। କେତେ ସାରା ପାଟର ଷ୍ଟକ୍ ଅଛେ ଯେ ଇନ୍ତା ହିସାବେ ଲକର ମାନକୁ ପେକ୍ ଥିସି, ଆପଣମାନେ ଆସବେ ବେଲେ ସବୁ ଶାଢ଼ୀ ଦେଖିପାରବେ। ଆଜିର ଭିଡିଓରେ ଇଟା ପରେ ଦେଖମା। ତ ଯାଉଁ ଡାଇରେକ୍ଟ ଦାଦାନୁ ପଚରାମା। ତ ଦାଦା, ଫେର୍ ସ୍ୱାଗତ ଆମର ଚ୍ୟାନେଲକେ। ସମସ୍ତଙ୍କୁ ବହୁତ ବହୁତ ଜୁହାର। ହଁ। ଏଇଟା 2025 ନୂଆ ବରଷ ର ଆମର ପହଲା ଭିଡିଓ। ଆମର ପହଲା ଭିଡିଓ। ହଁ। ତାର୍ ଲାଗି ଆମର ଯେତେ ଦର୍ଶକ ମାନେ ଅଛନ୍, ଯେତେ ଅଡିଏନ୍ସ ମାନେ ଅଛନ୍, ସମସ୍ତଙ୍କୁ ନୂଆ ବରଷର ବହୁତ ବହୁତ ଅଭିନନ୍ଦନ ଆଉ ଶୁଭେଚ୍ଛା। ଆଉ ସମସ୍ତେ ଭଲରେ ଥାଉନ୍, 2025 ସମସ୍ତଙ୍କର ଲାଗି ବହୁତ ମାନେ ବଢ଼ିଆ ରହୁ। ତ ସେଇ ହିସାବରେ ଯେନ୍ଟା ଆମନୁ ସମସ୍ତେ ଏକ୍ସପେକ୍ଟ କରସନ୍ ଯେ ପାଟ ଶାଢ଼ୀ ଟିକେ ଭଲଟା ଦେଖମୁ ବୋଲିକିରି, ତ ଆଜି ଆମେ ଷ୍ଟାର୍ଟ କର୍ମା, ମା ସମଲେଇର ନାଁରୁ ଷ୍ଟାର୍ଟ କର୍ମା, ଜୟ ମା ସମଲେଇ ଶାଢ଼ୀ ଆମେ। ଜୟ ମା ସମଲେଇ ଶାଢ଼ୀ। ଜୟ ମା ସମଲେଇ ଶାଢ଼ୀରୁ ଷ୍ଟାର୍ଟ କର୍ମା। ତ ଯାଉଁ ଦେଖମା, ପହଲା ହିଁ ଦେଖମା, ଏଇଟା ଦେଖ। ଏଇଟା ଦେଖମା। ଏଇଟା ପହଲା ଶାଢ଼ୀଟା ଆମେ ଦେଇଥିଲୁ, ମନ୍ଦିରରେ ଦେଇଥିଲୁ। ତାରପରେ ଏଇ ଶାଢ଼ୀର ବହୁତ ଡିମାଣ୍ଡ। ବହୁତ ଡିମାଣ୍ଡ। ବହୁତ ଡିମାଣ୍ଡ, ହଁ। ଏଇ ଶାଢ଼ୀ ଆମକୁ ବହୁତ କଷ୍ଟମର ମାଗସନ୍। ଆଉ ମିଡିଆରେ ବି ସେଟା ଆଇଥିଲା, ନ୍ୟୁଜ ଚ୍ୟାନେଲ ନ୍ୟୁଜ ଚ୍ୟାନେଲରେ ବି ଭାଇରାଲ ହେଇଥିଲା ଏଇଟା। ନୂଆଖାଇ ଟାଇମରେ ଦିଆହେଇଥିଲା। ନୂଆଖାଇ ଟାଇମରେ ଦେଇଥିଲା। ତ ହେଲା। ତ ଏଇଟା ଦେଖମା, ଏଥର ଆମେ କଲର ଟିକେ ଚେଞ୍ଜ କରିଛୁ। ସେଟା ଥିଲା ପର୍ପଲରେ କ୍ରିମ କଲର କମ୍ବିନେସନ ଥିଲା। ଏଇଟା ଏବେ ଲେମନ ୟେଲୋରେ କପର ସଲଫେଟ କଲର କମ୍ବିନେସନ ଅଛେ। କାମ ସେଇଟା ଏକ୍ଜାକ୍ଟ ହେଇଛେ। ଆଉ ଟିକେ ବଢ଼ିଆ ଏଇଟା ଇମ୍ପ୍ରୁଭ କରାହେଇଛେ। ଦେଖୁନ୍, ତାର ଡିଜାଇନଟା ଦେଖମା। ଏଇଟା ବଡି ଦେଖଲା, ଏଇଟା ଦେଖୁନ୍ ଆଁଚଲଟା। ଆଁଚଲଟା ଦେଖମା। ଜୟ ମା ସମଲେଇ। ଜୟ ମା ସମଲେଇ। ପାଟ ଶାଢ଼ୀଟା ଦେଖୁନ୍, ଦେଖୁଛେ ଆମେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍‌ରୁ, ଯେନ୍ଟା କି ସମ୍ବଲପୁରରେ ଅଛେ। ଏଇଟା ଦେଖୁନ୍, କେତେ ବଢ଼ିଆ। ପୁରା ଏକ୍ସକ୍ଲୁସିଭ କଲେକ୍ସନ। Exclusive collection. ଏଇଟା ବୁନକରକେ ଯେତେ ତାରିଫ କଲେ ହେତ୍କି କମ୍ ହେ। ବୁନକର ବାହାଦୁରୀ, ବୁନକର ଆଁଚଲରେ ଦେଖୁନ୍ କେନ୍ତା ଡିଟେଲିଂ କାମ କରାହେଇଛେ। ଜୟ ମା ସମଲେଇ ଲେଖା ହେଇଛେ, ତାର ସାଙ୍ଗେ ସାଙ୍ଗେ ଛତର, ଢୋଲ, ନିଶାନ, ତାସା ସବୁ ଅଛେ। ଦେଖୁନ୍, ଶଙ୍ଖ, ଘଣ୍ଟି ସବୁ ପୁରା ଡିଟେଲିଂ କାମ କରାହେଇଛେ। ଆପଣମାନେ ଜୁମ୍ କରିକି ଦେଖବେ ବେଲେ ଜାନି ପକାବେ କେତେ ବଢ଼ିଆ କାମ କରାହେଇଛେ। ଆପଣମାନେ ଏଟା ଘିନି ପାରବେ, ଏନ୍ତା ଏନ୍ତା କଲେକ୍ସନ ଦେଖୁନ୍, ତାଙ୍କର ଦୋକାନ ମିଲି ଯାଉଛେ। ତ ଇତାର ଦାମ ହଉଛେ 16,500। 16,500 ଟଙ୍କା। ହଁ। ଦେଖୁନ୍, କେତେ ବଢ଼ିଆ ଏକ୍ସକ୍ଲୁସିଭ ଶାଢ଼ୀ ତାଙ୍କରନୁ ମିଲି ଯାଉଛେ। ଆପଣ ଯଦି ଇ ଶାଢ଼ୀଟା ପସନ୍ଦ କରୁଛନ୍, ଘିନବାର୍ ଲାଗି ଚାହୁଁଛନ୍ ବେଲେ ସ୍କ୍ରିନସଟ୍ କରୁନ୍, ଉପରେ ଦିଆଯାଇଥିବା ନମ୍ବର ସ୍କ୍ରିନସଟ୍ ପଠେଇ ଅନଲାଇନ୍ ଅର୍ଡର କରୁନ୍, ନା ତ ତାଙ୍କର ଦୋକାନକେ ଆସବାର ପଡ଼ବା, ଯେନ୍ଟା କି ସମ୍ବଲପୁରରେ ଅଛେ। ତ ତାରପରେ ଇହାଦେ ଫେର୍ ଷ୍ଟାର୍ଟ କର୍ମା ମିକ୍ସ ପାଟରୁ। ମିକ୍ସ ପାଟ। ମିକ୍ସ ପାଟରେ ଡିଜାଇନର କଲେକ୍ସନ ଗୁଡ଼ାକ ଦେଖମା। ମିକ୍ସ ପାଟରେ ଡିଜାଇନର କଲେକ୍ସନ, ପୁରା ନ୍ୟୁ ଆଉ ଲେଟେଷ୍ଟ 2025ର କଲେକ୍ସନ ସବୁ ଦେଖମା ଏଟା। ବହୁତ ସୁନ୍ଦର ସୁନ୍ଦର କଲେକ୍ସନ ହେଇଛେ। ବହୁତ ବଢ଼ିଆ ଲାଗୁଛେ ବି। ଇତାର ଦାମ ହଉଛେ 9700 ଟଙ୍କା। 9700 ଟଙ୍କା। ଇଟା ଦେଖମା ନବକୁଠି। ନବକୁଠି ମିକ୍ସ ପାଟରେ। ମିକ୍ସ ପାଟରେ ନବକୁଠି। ଆଉ କଲର ବି ଦେଖୁନ୍। କଲର କମ୍ବିନେସନ ବି ପୁରା ଡିଫରେଣ୍ଟ ଅଛେ। ଆଉ ସାଇନିଂ ଟିକେ ଦେଖୁନ୍, ଯେତ୍କି ତାର ସେ ପାଟ, ପିଓର ପାଟ ଲେଖା ପୁରା ସାଇନିଂ ଆଉଛେ, ଲେକିନ୍ ଏଟା ମିକ୍ସ ପାଟ। ଇତାର ବି ଦାମ ଆସବା 9700 ଟଙ୍କା। 9700 ଟଙ୍କା। ନବକୁଠିର କେତେ ଫାଇନ୍ କ୍ୱାଲିଟି ଦେଖୁନ୍। ଏଟା ପୁରା, ମାନେ ଦେଖିକରି ଜଣେ କହି ନା ପାରେ ଯେ ମିକ୍ସ ପାଟ। ମିକ୍ସ କି ପିଓର ବୋଲି। ପୁରା ପିଓର ପାଟ ବାଗିର କମ୍ବିନେସନ ଅଛେ। ତାରପରେ ଦେଖମା, ଏଟା ଗୁଟେ ଦେଖୁନ୍। ଏଟା ଦେଖମା, ଏଟା ବି 9700 ଟଙ୍କା। ଏଟା ଦେଖୁନ୍, 9700 ଟଙ୍କା। ବହୁତ ଡିଜାଇନ ଆସବା ଇ ଟାଇପର, ଇ ରେଞ୍ଜରେ। ତାରପରେ ଏଟା ଗୁଟେ ଦେଖୁନ୍। ଏଟା ଗୁଟେ ଦେଖୁନ୍। ଏଟା ଦେଖମା ଉତ୍କଳ ଲକ୍ଷ୍ମୀ ମିକ୍ସ ପାଟରେ। ଉତ୍କଳ ଲକ୍ଷ୍ମୀ ମିକ୍ସ ପାଟରେ ଦେଖୁନ୍, ଏଟା ଗୁଟେ ବଢ଼ିଆ କଲର ଗୁଟେ ଆସିଯାଇଛେ। ଇତାର ବି ଦାମ ଆସବା 9700 ଟଙ୍କା। ଇତାର ବି ଦାମ ଦେଖୁନ୍ 9700 ଟଙ୍କା, ଉତ୍କଳ ଲକ୍ଷ୍ମୀ ମିକ୍ସ ପାଟରେ ବହୁତ ବଢ଼ିଆ ଦିଶୁଛେ। ଏଟା ଦେଖମା ହସ୍ତମୁଦ୍ରା, ଏଟା ପିଓର ପାଟରେ। ଏଟା ଗୁଟେ ଦେଖମା ଡିଜାଇନର ଶାଢ଼ୀ। ଆପଣମାନେ ଦେଖୁଛନ୍ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରୁ ଏକ୍ସକ୍ଲୁସିଭ ପାଟ ଶାଢ଼ୀ ବିହାଘରିଆ ସ୍ପେଶାଲ। ଏଟା ଗୁଟେ ମିକ୍ସ ପାଟ ଦେଖମା, ପୁରା ଡିଜାଇନର ହେ। ଆଉ ଇତାର ଆଞ୍ଚଲଟା ପାଟ ଆଞ୍ଚଲ ହେ। ଏଟା ଦେଖମା, ଏଟା ଦାମ ହଉଛେ 10,500। 10,500 ଟଙ୍କା। ଏଟା ଆଞ୍ଚଲଟା ଦେଖମା। ତାରପରେ ଏଟା ନବଗୁଠିର ଆଉ ଗୁଟେ କଲର ଅଛେ। ଆଉ ଗୁଟେ କଲର। ଏଟା ଗୁଟେ ଦେଖମା ମିକ୍ସ ପାଟ। ଏଟା ଦେଖମା 9300 ଟଙ୍କା। ହାଫ୍ ହାଫ୍ ମଡେଲର ଅଛେ। ଡବଲ ଧଡ଼ି ବି ଦେଇଛେ, ଦେଖୁନ୍, 9300 ଟଙ୍କା କହିଲେ। 9300। ବଢ଼ିଆ ଲାଗୁଛେ, ଦେଖୁନ୍, ଟେରାକୋଟାର କାମ ହେଇକି କେତେ ହେଭି ପୁରା ଦିଶୁଛେ। ଏଟା ଉତ୍କଳ ଲକ୍ଷ୍ମୀର ଆଉ ଗୁଟେ ମିକ୍ସ ପାଟରେ। 9700 ଟଙ୍କା। ଉତ୍କଳ ଲକ୍ଷ୍ମୀର ଆଉ ଗୁଟେ କଲର ଦେଖିଲେ ନ। ଏଟା ଗୁଟେ ଦେଖମା 8500 ଟଙ୍କା। 8500 ଟଙ୍କା ଦେଖୁନ୍, ସପ୍ଟା। ଏଟା ବାଗମ୍ବରୀ ସପ୍ଟା। ବାଗମ୍ବରୀ ସପ୍ଟା। ଏଟା ବି ବଢ଼ିଆ ଦିଶୁଛେ। ଆପଣମାନେ ସବୁ ଅନଲାଇନ୍ ଘିନି ପାରବେ। ଯେନ୍ ଯେନ୍ ଶାଢ଼ୀ ପସନ୍ଦ ଲାଗୁଛେ, ସ୍କ୍ରିନଶଟ କରୁନ୍, ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନଶଟ ପଠେଇକରି ଅର୍ଡର କରୁନ୍। ଏଟା ଗୁଟେ ଦେଖମା 8800 ଟଙ୍କା। 8800 ଟଙ୍କା? 8800 ଟଙ୍କା। ଦେଖୁନ୍, ଡବଲ ସପ୍ଟା ଥାଇକିରି ପିଓର ପାଟ ଲେଖେ ଦିଛେ, ଲେକିନ୍ ମାତ୍ର 8800 ଟଙ୍କାରେ। ଦେଖୁନ୍ କେତେ ହେଭି ଲାଗୁଛେ। ଆଉ ସପ୍ଟା ବାଲା ଖୁଜବେ ବେଲେ ବି କାହିଁ ନା ପାନ୍, ଦେଖୁନ୍ ତାଙ୍କର ଦୁକାନେ ମିଲି ଯାଉଛେ। ଆଉ ଦେଖୁନ୍ କେତେ ଚିପ୍ ପ୍ରାଇସରେ। ଏଟା ଗୁଟେ ଦେଖମା ନବକୁଠି। ଏତାର ଦାମ ଆସବା 9000 ଟଙ୍କା। ଏତାର ଦାମ 9000 ଟଙ୍କା। ଦେଖୁନ୍ ନବକୁଠି, ନବକୁଠିର ଦେଖୁନ୍ ଆଜ୍ କେତେଟା ମଡେଲ ଦେଖା ହେଲାନ। ଆପଣଙ୍କୁ ଯେନ୍ଟା ପସନ୍ଦ ଲାଗୁଛେ ଆପଣମାନେ ଘିନି ପାରବେ। ଏଟା ଏକ୍ସକ୍ଲୁସିଭ କଲେକ୍ସନ, ବେଷ୍ଟ ବେଷ୍ଟ କଲେକ୍ସନ ତାଙ୍କନୁ ମିଲି ଯାସି ପାଟ ଶାଢ଼ୀର। ଆପଣମାନେ ଯଦି ବିହାଘର ଲାଗି ଖୋଜୁଛନ୍ ବେଲେ। ଏଟା ଗୁଟେ ଡବଲ ବର୍ଡର ଦେଖମା, ଏତାର ଦାମ ଆସବା 9000 ଟଙ୍କା। ଡବଲ ବର୍ଡର ଦେଖୁନ୍ ମିକ୍ସ ପାଟରେ। 9000 ଟଙ୍କା। 9000 ଟଙ୍କା। ଦେଖୁନ୍, ବହୁତ ବଢ଼ିଆ ବଢ଼ିଆ କଲେକ୍ସନ। ଆପଣମାନେ ପାଟର ଯେନ୍ ଯେନ୍ ନାଁ ଜାନିଛନ୍, ସବୁ ପାଟ ତାଙ୍କର ଦୁକାନେ ମିଲି ଯାସି, ସମ୍ବଲପୁରୀ ପାଟ। ଆମେ ତ ଗୁଟେ ଭିଡିଓରେ ଗୁଟେ ସେଗମେଣ୍ଟ ଦେଖାସୁଁ, ଆପଣମାନେ ଯଦି ଭିଜିଟ୍ କରିଲେ ସବୁ ଦେଖିପାରବେ। ଆଗର ଭିଡିଓମାନେ ବି ତାଙ୍କର ଦେଖିପାରବେ। ଏଟା ଦେଖମା, 9700 ଟଙ୍କା। 9700ରେ ଡବଲ ସପ୍ଟା, ଧଡ଼ିରେ ସପ୍ଟା ଅଛେ। ବହୁତ ବଢ଼ିଆ ଦିଶୁଛେ ଏଟା ବି। ତାରପରେ ଏଟା ଧଡ଼ି ସପ୍ଟା କିଛିଟା ଦେଖମା। ଯେହେତୁ ଆପଣଙ୍କ ଡିମାଣ୍ଡ ଥିଲା ସପ୍ଟା ବାଲା ଶାଢ଼ୀ ପାଟ ଉପରେ, ଦେଖୁନ୍, ଆଜକା ଏକ୍ସକ୍ଲୁସିଭ କଲେକ୍ସନ ଆପଣଙ୍କର ଲାଗି ଆସିଯାଇଛେ ନୂଆ ନୂଆଟା। ଏଟା ଆସବା 8000 ଟଙ୍କା। 8000 ଟଙ୍କାରେ ଦେଖୁନ୍, କ୍ୱାଲିଟି ଟିକେ ଦେଖୁନ୍ ଶାଢ଼ୀର। ସପ୍ଟା ମାନେ ଥାଇକରି ପୁରା ଏକ ନମ୍ବର ଦିଶୁଛେ। ଏଟା ଦେଖମା 6500 ଟଙ୍କା। 6500 ଟଙ୍କାରେ ଦେଖୁନ୍ ଏଟା, ଏଟା ବି ଡବଲ ସପ୍ଟା ଅଛେ। ଏଟା ବି ବହୁତ ଚଲସି ବିହାଘରିଆ ଲାଗି, ପ୍ଲେନ୍ ଉପରେ ଆପଣମାନେ ଘିନି ପାରବେ। ଏଟା ଦେଖମା ଗୁଟେ 9300 ଟଙ୍କା। ଦେଖୁନ୍, ବହୁତ ସୁନ୍ଦର କାମ ହେଇଛେ। 9300 ଟଙ୍କାରେ ଦେଖୁନ୍, ବହୁତ ସୁନ୍ଦର କାମ ହେଇଛେ, ବହୁତ ବଢ଼ିଆ ଦିଶୁଛେ ବି। ଏଟା ଗୁଟେ ଦେଖମା ଡବଲ ବର୍ଡର, 9000 ଟଙ୍କା। ଡବଲ ବର୍ଡର ଦେଖୁନ୍, ଏଟା 9000 ଟଙ୍କାରେ। ଡବଲ ବର୍ଡର ଦେଖୁନ୍, ମିକ୍ସ ପାଟରେ ଆମେ ସବୁ ଡବଲ ବର୍ଡର। ମିକ୍ସ ପାଟ ଦେଖୁଛେ, ଆକି ଫିର ପିଓର ପାଟ, ହାଫ ଟିସୁ, ଫୁଲ ଟିସୁ ସବୁ ଦେଖମା, ଆପଣ ୱେଟ୍ କରିଥାଉନ୍। ଏଟା ଦେଖୁନ୍, ଯେନ୍ କଲର, ଯେନ୍ ଡିଜାଇନ ପସନ୍ଦ ଲାଗୁଛେ ଆପଣ ଏଟା ଦେଖୁନ୍, ସ୍କ୍ରିନଶଟ କରବେ, ଟିକ୍ ମାରିକି ପଠାବେ ବେଲେ। ବହୁତଟେ କଲର ଆସବା ଏଟା। ଏଟା ତ ଷ୍ଟକ୍ ତ କେତନି କେତେ ଅଛେ, ଭିଡିଓରେ ତ ଆମେ ଲିମିଟେଡ୍ ଦେଖାସୁଁ, ଆପଣ ଭିଜିଟ୍ କରବେ ବେଲେ ସବୁ ଷ୍ଟକ୍ ଦେଖି ପାରବେ। ଏଟା ଦେଖଲା ମିକ୍ସ, ତାର ତାରପରେ ଦେଖମା। ପିଓର ପାଟ ଦେଖମା। ପିଓର ପାଟ ଦେଖମା। ଏଇଟା ଟିକେ ଦେଖମା, ଫୁଲ ଟିସୁ। ଫୁଲ ଟିସୁ ଦେଖମା, ହେନି? ଫୁଲ ଟିସୁ ଦେଖମା। ଯେନ୍ଥି ଲାଗି ତାଙ୍କୁ ଜନା ଯାଏସି, ଦେଖୁନ୍, ପାଟର ସ୍ପେଶାଲିଷ୍ଟ। ଆପଣମାନେ ଯେନ୍ତା ପାଟ ଖୋଜବେ, ତାକୁ ମିଲି ଯାଏସି। ବହୁତ ବଢ଼ିଆ ବଢ଼ିଆ ପାଟ ଶାଢ଼ୀ ମାନେ, କ୍ୱାଲିଟିରେ ନୋ କମ୍ପ୍ରୋମାଇଜ୍। ଆଜ ତକ ତାଙ୍କର କମ୍ପ୍ଲେନ୍ ଗୁଟେ ନାଇଁ। ଏଇଟା ଦେଖମା ଫୁଲ ଟିସୁ, ଫୁଲ ଟିସୁ। ବ୍ରାଇଡାଲ କଲେକ୍ସନ, ପ୍ରିମିୟମ ରେଞ୍ଜରେ ଅଛେ। ଇଟାର ଦାମ ଆସବା 27,500। 27,000। ପୁରା ହୋଲସେଲ ରେଟ୍ ଅଛେ। 27,500, ଏଟା ହୋଲସେଲ ପ୍ରାଇସ୍ ହେ। ଦେଖୁନ୍, ଇ କ୍ୱାଲିଟିର ବେଷ୍ଟ କ୍ୱାଲିଟିର ଫୁଲ ଟିସୁ ଦେଖୁନ୍। ଏଇଟା ଗୁଟେ ଦେଖମା ଚଉଡ଼ା ବର୍ଡରରେ। ଚଉଡ଼ା ବର୍ଡର। ଡିଜାଇନର ଫୁଲ ଟିସୁ। ଏଟା ବି ଡିଜାଇନର। ଏଟାର ଦାମ ଆସବା 25,000 ଟଙ୍କା। 25,000 ଟଙ୍କା। ଦେଖୁନ୍, ଏଟା ଡବଲ ପୁରା ହେଭି କଲେକ୍ସନ ହେ। ଆଉ ଆଣ୍ଟିକ୍ କଲେକ୍ସନ। ପୁରା ଆଣ୍ଟିକ୍ କଲେକ୍ସନ। ପିନ୍ଧିଥିବେ ବେଲେ ପୁରା ଭିଡ଼ରେ ବି ବାରି ହେଇଯିବେ ଯେନ୍ତା କଲେକ୍ସନ ମାନେ। ଏଟା ଦେଖୁନ୍। ଏଇଟା ଗୁଟେ ଦେଖମା, 24,500। 24,500। ଦେଖୁନ୍, ଏଟା ବି ଗୁଟେ ଫୁଲ ଟିସୁ, ବହୁତ ବଢ଼ିଆ କଲର ଗୁଟେ ଅଛେ। ଏଇଟା ଗୁଟେ ଦେଖମା ଗଜାନନ। ଗଜାନନର ଫୁଲ ଟିସୁ ଦେଖମା, ଆମେ ଦେଖୁଛେ ଏখানে ଫୁଲ ଟିସୁ, ସବୁ ଲେଟେଷ୍ଟ କଲେକ୍ସନ। ଏଟାର ଦାମ ଆସବା 24,000 ଟଙ୍କା। 24,000 ଟଙ୍କା। ଦେଖୁନ୍, ଗଜାନନ କଲେକ୍ସନ। କେନ୍ତା ଦିଶୁଛେ ଦେଖୁନ୍, କେନ୍ତା କାମ ହେଇଛେ। ଆଉ ହାତୀ ଉପରେ ଦେଖୁନ୍ କେନ୍ତା ବସେ, ହାତୀ ସୱାରୀ। ଗଜାନନ କଲେକ୍ସନ ଦେଖୁନ୍, ଏଟା ଫୁଲ ଟିସୁ। ଏଇଟା ଗୁଟେ ଦେଖମା ଡିଜାଇନର ଫୁଲ ଟିସୁ ଅଛେ, ତାର ଦାମ ଆସବା 25,500। 25,500। ଦେଖୁନ୍, ଟେରାକୋଟାର ଚକ୍ର ବାନ୍ଧିକି ଡିଜାଇନର ଫୁଲ ଟିସୁ। ଏଇଟା ବଡିଟା, ଆଉ ଏଥିରେ ବ୍ଲାଉଜରେ ବି ୱାର୍କ ଅଛେ। ୱାର୍କ ଅଛେ, ଦେଖୁନ୍ କେତେ ସୁନ୍ଦର ଦିଶୁଛେ। ଦେଖୁନ୍, ବ୍ଲାଉଜରେ ୱାର୍କ ଥାଇକରି ଫୁଲ ଟିସୁ। କେନ୍ତା କେନ୍ତା କଲେକ୍ସନ ଦେଖୁନ୍ ଦେଖବାର୍ ମିଲୁଛେ, ଆଉ କେତେ ସାରା ଷ୍ଟକ୍ ଦେଖୁନ୍, ଗୁଟେ ଭିଡିଓରେ ଆମେ ପୁରେ ନାଇଁ ଦେଖୁନ୍, ତାଙ୍କର ଯେତ୍କି ଷ୍ଟକ୍ ଅଛେ। ଏଇଟା ଦେଖମା ଗୁଟେ ସପ୍ତା ଉପରେ। ସପ୍ତା ଉପରେ। ଫୁଲ ଟିସୁ, 28,500। 28,500 ଟଙ୍କା। ଏବେ ଯେନ୍ ବିହା ବରପନରେ ଦେଖୁଛନ୍, ଜାନୁଛନ୍ ସିଜନରେ, ଏଇଟା ମାନେ ଦୁଲହନ ଶାଢ଼ୀ କି ଏଇଟା ତାମାନେ ସବୁ ପ୍ରକାର ଓକେଜନାଲି ପିନ୍ଧବାର୍ ଲାଗି ବେଷ୍ଟ। ଏଇଟା ଦେଖମା ମହୁଲ, ଏଟା ରାମା ଗ୍ରୀନରେ। ଏଟାର ଦାମ ଆସବା 25,000 ଟଙ୍କା। ମହୁଲ ବେଟା ଫୁଲ ଟିସୁ ଦେଖୁନ୍, ରାମା ଗ୍ରୀନ କଲରରେ। 25,000। 25,000 ଟଙ୍କା। ଦେଖୁନ୍ କେତେ ବଢ଼ିଆ ଦିଶୁଛେ ଯେ। ଏଇଟା ଗୁଟେ ଦେଖମା ନର୍ତ୍ତକୀର ଫୁଲ ଟିସୁ। ଏଟାର ଦାମ ଆସବା 24,000 ଟଙ୍କା। ନର୍ତ୍ତକୀ ଉପରେ ଫୁଲ ଟିସୁ ଅଛେ ଦେଖୁନ୍। ଫାର୍ଷ୍ଟ ଟାଇମ୍ ଏଟା ଦେଖଲା ମିଲଲା। ଦେଖୁନ୍ କେତେ ବଢ଼ିଆ ଶାଢ଼ୀ ମାନେ ସବୁ ଲେଟେଷ୍ଟ ଆଉ ନ୍ୟୁ ନ୍ୟୁ କଲେକ୍ସନ ଦେଖୁନ୍ 2025ର। ଏଇଟା ଗୁଟେ ଦେଖମା ଜଙ୍ଗଲି ଫୁଲ ଟିସୁ। ଜଙ୍ଗଲ ଡିଜାଇନ। ଜଙ୍ଗଲ ଡିଜାଇନ ଦେଖୁନ୍, ଜଙ୍ଗଲର ହାତୀ, ଘୋଡ଼ା ସବୁ, ବାଘ, ସିଂହ ସବୁ ଅଛନ୍। ଦେଖୁନ୍, ଜଙ୍ଗଲ ଡିଜାଇନର ଫୁଲ ଟିସୁ ଦେଖୁନ୍, କେତେ ସୁନ୍ଦର ଦିଶୁଛେ ଶାଢ଼ୀଟା। ତାର ଦାମ ଆସବା 27,000। ଆଉ ତାର ଆଞ୍ଚଲ ବି ବହୁତ ସୁନ୍ଦର ହେଇଛେ। ଦେଖୁନ୍ ତ ଆଞ୍ଚଲ ଦେଖି ନେଇଯିବା। ଦେଖୁନ୍, ଯେନ୍ତା ଆଞ୍ଚଲଟେ ହେଇଛେ ଯେ। ଏଇଟା ଗୁଟେ ଦେଖମା ଡିଜାଇନର ଫୁଲ ଟିସୁ, 25,500। 25,500, ଟେରାକୋଟାର ହେଇଛେ କାମ ଦେଖୁନ୍। ଏଇଟା ହଉଛେ ବଡିଟା, ଇତାର ଏଇଟା ବ୍ଲାଉଜ ୱାର୍କ ଅଛେ। ବ୍ଲାଉଜ ୱାର୍କ ଦେଖୁନ୍। ଆଉ ଇତାର ଆଞ୍ଚଲ ବି ବହୁତ ସୁନ୍ଦର ହେଇଛେ ଏଇଟା। ଆଞ୍ଚଲ ଦେଖମା। ପୁରା ସେ ଫଟୋ କାଟଲା ଲେଖେ ହେଇଛେ ଦେଖୁନ୍। ମହୁଲ ବେଟା ଡିଜାଇନର ଆଞ୍ଚଲ ପୁରା, ମାନେ ଏଇଟା ଆମ ଗାଁ ଆଞ୍ଚଲ ଅଛେ। ଏଇଟା ଗୁଟେ ଦେଖମା। 23,500। 23,500, ହାଫ୍ ହାଫ୍‌ରେ ଅଛେ ଦେଖୁନ୍। ହାଫ୍ ହାଫ୍‌ରେ ଅଛେ। ଏଇଟା ଗୁଟେ ଦେଖୁନ୍। ଏଇଟା ବି 26,500। 26,500। ବିହାଘରିଆ ଲାଗି ବହୁତ ଚଲସି ଏଇଟା ଦେଖୁନ୍, ପେରେ ପେରେ ମଡେଲରେ ଅଛେ। ସପ୍ତା ଗୋଟେ ଦେଖୁନ୍ କାମ ହେଇଛେ। ଏଇଟା ହେଲା ଫୁଲ ଟିସୁ। ତାରପରେ ଦେଖମା ଆମେ ହାଫ୍ ଟିସୁ ଦେଖମା। ହାଫ୍ ଟିସୁ, ପିଓର ପାଟ ସବୁ ଦେଖମା। ଏଇଟା ଦେଖମା। ହାଫ୍ କଲେକ୍ସନ କେତନି କେତେ ଆସିଯାଇଛେ ନୂଆ ନୂଆଟା। ଆପଣ ଦୁକାନକେ ଆସବେ ବେଲେ ସବୁ ଦେଖି ପାରବେ କେତନି କେତେ କଲେକ୍ସନ। ଏଇଟା ଗୁଟେ ଦେଖମା, ବହୁତ ସୁନ୍ଦର କଲେକ୍ସନ ଅଛେ ହାଫ୍ ଟିସୁ। ଆର୍ ଦାମ ବି ପୁରା ଜବରଦସ୍ତ ଅଛେ, 16,500 ଟଙ୍କା। 16,500ରେ ପୁରା ଏକ୍ସକ୍ଲୁସିଭ ନର୍ତ୍ତକୀ ପ୍ୟାଟର୍ନ ହାଫ୍ ଟିସୁ। ଆର୍ କେତେ ଭରି କରି କାମ। ଭରି କରି କାମ ହେଇଛେ, 16,500। ମାତ୍ର 16,500 ଟଙ୍କାରେ ଦେଖୁନ୍, ମୁସ୍କିଲ ଏଇ କଲେକ୍ସନର ପାଇବାଟା, ଏଇ କ୍ୱାଲିଟିର ପାଇବାଟା। ଦେଖୁନ୍, ହାଫ୍ ଟିସୁ। ଏଇଟା ଗୁଟେ ଦେଖମା, 17,500। 17,500ରେ ଦେଖୁନ୍, ଏଇଟା ଗୁଟେ ହାଫ୍ ଟିସୁ। ଆର୍ କଲର କଣ୍ଟ୍ରାଷ୍ଟ ଟିକେ ଦେଖୁନ୍ କେନ୍ତା ଲାଗୁଛେ ଯେ। ଇଟା ଗୁଟେ ପୁରା ପ୍ରିମିୟମ ରେଞ୍ଜର ବହୁତ ବଢ଼ିଆ ସୁନ୍ଦର କାମ ହେଇଛେ, ହାଫ ଟିସୁଟେ। ପୁରା ଧମାକେଦାର କଲେକ୍ସନ ଦେଖୁନ୍। ଧମାକେଦାର କଲେକ୍ସନ। ଇତାର ଦାମ ଆସବା 23,000 ଟଙ୍କା। ଦେଖୁନ୍, ବହୁତ ସୁନ୍ଦର କଲେକ୍ସନ ଆଉ ୟୁନିକ୍ କଲେକ୍ସନ। ଇଟା ବହୁତ ରେୟାର ଆଏସି। ରେୟାରେଷ୍ଟ କଲେକ୍ସନ। ରେୟାରେଷ୍ଟ କଲେକ୍ସନ। ଇଟା ଦେଖମା ତାର ବଡିଟା। ତାର ବ୍ଲାଉଜରେ ଇଟା ପ୍ଲେନ୍ ଆସବା। ତାର ଆଞ୍ଚଲ ଦେଖମା, ଆଞ୍ଚଲଟା ଦେଖୁନ୍, ବହୁତ ସୁନ୍ଦର କାମ ହେଇଛେ। କେତେ ବଢ଼ିଆ ଲାଗୁଛେ ଦେଖୁନ୍ ଆଞ୍ଚଲଟା। ଆପଣମାନେ ଯେନ୍ ଯେନ୍ ଶାଢ଼ୀ ପସନ୍ଦ ଲାଗୁଛେ, ଅର୍ଡର କରୁନ୍ ସ୍କ୍ରିନଶଟ କରି କରି। ଇଟା ଗୁଟେ ଦେଖମା ହାଫ ଟିସୁ, 16,500। ହାଫ ଟିସୁଟା ଗୁଟେ ଦେଖୁନ୍, 16,500। 16,500। ଇଟା ନବକୁଠିର ହାଫ ଟିସୁ ଦେଖମା। 18,500 ଟଙ୍କା। 18,500 ଟଙ୍କା ଦେଖୁନ୍, ନବକୁଠିର ହାଫ ଟିସୁ। Half tissue. ଆମେ ମିକ୍ସରେ ଦେଖିଥିଲା, ଲେକିନ୍ ଏଟା ଦେଖୁନ୍ ହାଫ ଟିସୁରେ ଅଛେ ନବକୁଠିର, କେତେ ବଢ଼ିଆ କଲର ଅଛେ ଦେଖୁନ୍। ଧଡ଼ି ଫେର୍ ମାଛ ଧଡ଼ିରେ ଅଛେ। ଇଟା ଗୁଟେ ଦେଖମା ପୁରା ଉଆଁସରେ ହାଫ ଟିସୁ। ତାର ଦାମ ଆସବା 20,300 ଟଙ୍କା। 20,300 ଟଙ୍କା ଦେଖୁନ୍, ପୁରା ଉଆଁସ ଡିଜାଇନର ହାଫ ଟିସୁ। ଆଉ ଏଥିରେ ବ୍ଲାଉଜ ୱାର୍କ ବି ଅଛେ। ବ୍ଲାଉଜ ପିସ୍ ୱାର୍କ ବି ଅଛେ ଦେଖୁନ୍। ହଁ। ଏକ୍ସେଲେଣ୍ଟ କଲେକ୍ସନ। ଆଜିକା ଯେନ୍ ଯେନ୍ କଲେକ୍ସନ ଦେଖୁଛନ୍ ଦେଖୁନ୍, ପୁରା ବେଷ୍ଟରୁ ବେଷ୍ଟ କଲେକ୍ସନ, ଆପଣଙ୍କୁ ଘିନବାର ହିଁ ମନ ଲାଗବା। ଇଟା ଗୁଟେ ଦେଖମା ଡବଲ ବର୍ଡରରେ ହାଫ ଟିସୁ, 17,500। ମାତ୍ର? ମାତ୍ର 17,500। ଡବଲ ବର୍ଡରର ହାଫ ଟିସୁ ଦେଖୁନ୍, 17,500। 17,500। ଆଉ ଫେର୍ ନୂଆ ଡିଜାଇନ ଦେଖୁନ୍। ଆଜିର ଭିଡିଓ ଦେଖୁନ୍, କେତେଟା ନୂଆ ଡିଜାଇନ ଦେଖା ହଉଛି ଶାଢ଼ୀ ଦେଖୁନ୍ ନା, ତ ଆପଣମାନେ ଦେଖୁଥିବେ ଭିଡିଓ ତ ଜାଣୁଥିବେ। ଇଟା ଗୁଟେ ଦେଖମା ଡବଲ ବର୍ଡରରେ ହାଫ ଟିସୁ, ଦାମ ଶୁନଲେ ପୁରା ଚମକି ପଡ଼ବେ। ହେନ୍ତା। 16,500। ମାତ୍ର? 16,500। 16,500ରେ ଦେଖୁନ୍, ଡବଲ ବର୍ଡରରେ ହାଫ ଟିସୁ, କେନ୍ତା କଲେକ୍ସନ ଟିକେ ଦେଖୁନ୍। ବହୁତ ଜବରଦସ୍ତ ପ୍ରାଇସିଂରେ କେତେ ବଢ଼ିଆ ବଢ଼ିଆ ଶାଢ଼ୀ ମିଲି ଯାଉଛି ଦେଖୁନ୍। ଆପଣମାନେ ଘିନି ପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରୁ। ଦେଖୁନ୍ କେତେ ବଢ଼ିଆ। ଇଟା ଗୁଟେ ଡିଜାଇନର କଲେକ୍ସନ ଦେଖମା। ଏଟା ବି, ହଁ, ଛଅ ଧଡ଼ିରେ ଅଛି। ଛଅ ଧଡ଼ି। ଆଉ ଇତାର ବି ଦାମ ବହୁତ ବଢ଼ିଆ ଅଛେ, 18,500। ଛଅ ଧଡ଼ି ବାଲା। ଛଅ ଧଡ଼ି ବାଲା 18,500। ଟିସୁ ଦେଖୁନ୍, 18,500ରେ। ଏଇଟା ବ୍ଲାଉଜ ପିସ୍ ଅଛି। ବ୍ଲାଉଜ ପିସ୍ରେ ବି ଛଅ ଧଡ଼ି ଆସବା। ବ୍ଲାଉଜ ପିସ୍ରେ ବି ଛଅ ଧଡ଼ିର ଧଡ଼ିଟା ଯାଇଛେ କାମ। ଆଉ ଏଇଟା ଗୁଟେ ଏକ୍ସକ୍ଲୁସିଭ କଲେକ୍ସନଟେ ଦେଖମା ଆମ। ସେଲିବ୍ରିଟି ଚଏସ୍ ତାର ମାନେ। Celebrity choice. Half tissue, 16,000 ଟଙ୍କା ଏଟା। 16,000 ଟଙ୍କା। 16,000, ପୁରା ଖାସିୟତ ଇତାର ଦେଖମା, ଇତାର ଆଞ୍ଚଲଟା। ଆୱାର୍ଡ ୱିନିଂ ଶାଢ଼ୀ। ଆୱାର୍ଡ ୱିନିଂ ଶାଢ଼ୀ ଦେଖୁନ୍ ଏଟା। ଏଟାର ଆଞ୍ଚଲଟା ଦେଖୁନ୍, କେତେ ବଢ଼ିଆ କାମ ହେଇଛେ ଏଟା। ଆୱାର୍ଡ ୱିନିଂ ଶାଢ଼ୀ। ଏଟା ବି ହାଫ ଟିସୁରେ ଅଛେ। ହାଫ ଟିସୁରେ ଅଛେ। ତାରପରେ ଇଟା ଗୁଟେ ଦେଖମା ବଢ଼ିଆ କଲେକ୍ସନଟେ। ଇଟା ଗୁଟେ ଦେଖମା ହାଫ ଟିସୁ, 12,800 ଟଙ୍କା। ଧଡ଼ି ଦେଖୁନ୍, ଇଟା ପୁରା ନୂଆ ଟାଇପର ଅଛେ। 12,800। 12,800 ଟଙ୍କା ଦେଖୁନ୍, ହାଫ ଟିସୁ। ଇଟା ଆଞ୍ଚଲଟା ଅଛେ। ତ ଏବେ ଦେଖମା କିଛିଟା ପାଟ କଲେକ୍ସନ। ପିଓର ପାଟ। ପିଓର ପାଟ। ପିଓର ପାଟରେ ଏଇଟା ଗୁଟେ ଦେଖମା ଡିଜାଇନର କଲେକ୍ସନ। ହାଫ ଟିସୁର ବି ଷ୍ଟକ୍ ଆଉ ବି ବହୁତ ସାରା ଅଛେ, ଆପଣମାନେ ଦୁକାନକେ ଆସବେ, ସେଟା ଦେଖିପାରବେ। ଆଉ ତ ଭିଡିଓରେ ଲିମିଟେଡ୍ ଷ୍ଟକ୍ ହିଁ ଖାଲି ଦେଖଉଛୁ ଆପଣଙ୍କୁ। ଆଉ ଯେନ୍ ଯେନ୍ ନୂଆ ଫ୍ରେଶ୍ ଆସିଛି, ଦେଖା ହଉଛି। ଏଇଟା ଦେଖମା। 19,200। ଡିଜାଇନର ପାଟ ହେ। ଡିଜାଇନର ପାଟ ଦେଖୁନ୍, ଏକ୍ସକ୍ଲୁସିଭ କଲେକ୍ସନ, ବିହାଘରିଆ ସ୍ପେଶାଲ ଦେଖୁନ୍। ବିହାଘରିଆ ସ୍ପେଶାଲ। ପାଞ୍ଚ ଧଡ଼ିରେ ଅଛେ, କେନ୍ତା ଦିଶୁଛେ ଦେଖୁନ୍। ଫାର୍ଷ୍ଟ ଟାଇମ୍ ଏଟା ଦେଖବାର୍‌କେ ମିଲଲା ଏ ଶାଢ଼ୀଟା, ବହୁତ ସୁନ୍ଦର ଲାଗୁଛେ। ଏଇଟା ଗୁଟେ ଦେଖମା, 14,300 ଟଙ୍କା। ଚଉଡ଼ା ବର୍ଡରରେ ଅଛେ। ଚଉଡ଼ା ବର୍ଡରରେ ଅଛେ, ଏଟା ଦେଖୁନ୍, ଚଉଡ଼ା ବର୍ଡର ଡିଜାଇନର 14,300 ଟଙ୍କାରେ। ଏଟା ବି ଏକ୍ସକ୍ଲୁସିଭ କଲେକ୍ସନ, ପୁରା ନୂଆ ଆସିଛେ, କେତେ ବଢ଼ିଆ ଦିଶୁଛେ ଦେଖୁନ୍। ଏକ୍ସକ୍ଲୁସିଭ ହେ ପୁରା ଏଇଟା, ମାନେ ବହୁତ ଜବରଦସ୍ତ ପ୍ରିମିୟମ ରେଞ୍ଜର ଶାଢ଼ୀ ହେ। 30 ଛାନ୍ଦିଆ ପାଟ। 30 ଛାନ୍ଦିଆ? 30 ଛାନ୍ଦିଆ ପାଟ। ଏ ପାଟଟା ଦେଖଲେ ଯାଇକରି ଜାନି ହେବା। ଯିଏ ଏକା ଜାନିଛେ ଶାଢ଼ୀ ବାବଦରେ, ସେ ହିଁ ଜାନବା। ସେ ହିଁ ଜାନି ପାରବେ ଏଇଟା। ଇ ଶାଢ଼ୀର କ୍ୱାଲିଟିଟା କାଣା ଯେ। ଦେଖୁନ୍। 30 ଛାନ୍ଦିଆ ପାଟ। 30 ଛାନ୍ଦିଆ ପାଟ। କେଡ଼େ ବୋଇତ। ଏଇଟା ପୁରା ଏତ୍କି ବଡ଼ ଡିଜାଇନ ହେ। ଗୁଟେ ଗୁଟେ ଡିଜାଇନ ଦେଖୁନ୍, କେଡ଼େ ଗୁଟେ ଗୁଟେ ଡିଜାଇନ କେତେ ବଡ଼ ଅଛେ। ଏଇଟା ହେଲା ବଡିଟା। ତାର ବ୍ଲାଉଜ ଦେଖମା, ବ୍ଲାଉଜରେ ବି ୱାର୍କ ଅଛେ। ଆଉ ତାର ଆଞ୍ଚଲ ବି ଦେଖବାର୍ ଲାଗିର ଆଞ୍ଚଲ ଅଛେ। ପ୍ରିମିୟମ ରେଞ୍ଜର ହେ, ଯେନ୍ଟା କି ଆମକୁ କହୁଥିଲେ କି 50,000, 60,000 ପାଟ ନାଇଁ ରଖିକା, ଲାଖେର ପାଟ ନାଇଁ ରଖିକା, ଇଟା ହେ ଟାଇପର ଶାଢ଼ୀ ଏ। ହେ ଲେଭେଲର ଶାଢ଼ୀ। ହେ ଲେଭେଲର ଶାଢ଼ୀ ଏ। ଆଉ ଇତାର ଦାମ ହଉଛେ ଆମରନୁ ମାତ୍ର 28,000 ଟଙ୍କା। ମାତ୍ର 28,000 ଟଙ୍କା। 28,000 ଟଙ୍କା। ଏଟା କିଛି ନା ହେଲେ 50-55 ହଜାର ରେଞ୍ଜ ଲେଭେଲର ଶାଢ଼ୀ। ଲେଭେଲର ଶାଢ଼ୀ ଏ। ଲେକିନ୍ ତାଙ୍କରନୁ ଦେଖୁନ୍ 28,000। 28,000। ମିଲି ଯାଉଛେ। ଦେଖୁନ୍, ଯେନ୍ ମାନେ ବି ଘିନବାର୍ ଲାଗି ଚାହୁଁଛନ୍, ତାଙ୍କରନୁ ଆସୁନ୍ ଆଉ ଘିନୁନ୍। ଏନ୍ତା ଏନ୍ତା ଶାଢ଼ୀ ମାନେ ଏତ୍କି ଏତ୍କି ପ୍ରାଇସରେ ମିଲି ଯାଉଛେ। ପୁରା ଏକ୍ସକ୍ଲୁସିଭ ଶାଢ଼ୀ ଏ। ଇତାର ଧଡ଼ି ନୁ ନେଇକରି, ବ୍ଲାଉଜ ପିସ୍ ନୁ ନେଇକରି, ବଡି ନୁ ନେଇକରି, ସବୁନ କାମ ପୁରା ଜବରଦସ୍ତ ହେଇଛେ। ଦି ବେଷ୍ଟ ଶାଢ଼ୀ ଏଟା। ବେଷ୍ଟ ଶାଢ଼ୀ। ପାଟ ଶାଢ଼ୀର ଏଟା ଦି ବେଷ୍ଟ ଶାଢ଼ୀ ମାନେ ଏଟା ଦେଖୁନ୍। ଆଉ ଏନ୍ତା ଶାଢ଼ୀ ମାନେ ଯଦି ଯାହାକେ ପସନ୍ଦ ବେଲେ, ଆମର ପାଖେ ହିଁ ଆମେ ଚେଷ୍ଟା କରୁଛୁ ଇତାର ଫୁଲ ରେଞ୍ଜ ରଖବାର୍ ଲାଗି। ଆଉ ବହୁତ ବଢିଆ ବଢିଆ କଲେକ୍ସନ ଆଭେଲେବଲ ଅଛେ ବି। ଅଛେ ବି। ଆପଣ ମାନେ ଭିଜିଟ କରୁନ୍ ଆଉ ସେଟା ମାନେ ଦେଖବାର୍। ସବୁ ଟାଇପର। ତାରପରେ ଦେଖମା। ଇଟା ଦେଖମା ବିଜୟ ଲକ୍ଷ୍ମୀ। ବିଜୟ ଲକ୍ଷ୍ମୀରେ ପିଓର ପାଟ। ଇତାର ଦାମ ଆସବା 19,500 ଟଙ୍କା। 19,500 ଟଙ୍କା। ଦେଖୁନ୍, ବିଜୟ ଲକ୍ଷ୍ମୀର ଫୁଲ ପାଟ। ଇଟା ଦେଖୁନ୍, ଗୋଟେ ଡିଜାଇନର ଶାଢ଼ୀ, ରାଶି ଫଳ ଶାଢ଼ୀ। ରାଶି ଫଳ ଶାଢ଼ୀ ଦେଖୁନ୍, ପିଓର ପାଟ। ପୁରା ଜବରଦସ୍ତ କଲେକ୍ସନ ଅଛେ। ଇତାର ଦାମ ଆସବା 17,000 ଟଙ୍କା। 17,000। କଲର ଟିକେ ଦେଖୁନ୍। କଲର ଦେଖୁନ୍। ଏକ ନମ୍ବର ଲାଗୁଛେ, ଡବଲ କଲର ଆଉଛେ ଗୋଟେ। ପୁରା ଡବଲ ସାଇନିଂ ଆସୁଛେ, ଇଟା ପୁରା ରିଫ୍ଲେକ୍ଟ ହଉଛେ। ଇତାର ଆଞ୍ଚଲ ବି ଦେଖବାର୍ ଲାୟକର ଆଞ୍ଚଲ ଅଛେ। କେତେଟା ଆଞ୍ଚଲ ଦେଖୁନ୍ ଏଟା। ଇଟା ଗୁଟେ ଦେଖମା ଚଉଡ଼ା ବର୍ଡରରେ ପିଓର ପାଟ, 14,800 ଟଙ୍କା। 14,800 ଟଙ୍କା। ଦେଖୁନ୍, ଚଉଡ଼ା ବର୍ଡରରେ ପିଓର ପାଟ, ଟେରାକୋଟା। ଇଟା ଦେଖମା ରାଶି ଫଳର ବ୍ଲାକ୍ କଲର। ଇତାର ବି ଦାମ ଆସବା 17,000 ଟଙ୍କା। 17,000 ଟଙ୍କା। ଦେଖୁନ୍, ରାଶି ଫଳର ବ୍ଲାକ୍ କଲରର ଶାଢ଼ୀ। ବହୁତ ସୁନ୍ଦର ଦିଶୁଛେ ଶାଢ଼ୀ ମାନେ। ଶାଢ଼ୀ ଯେନ୍ ଦାଦା ଦେଖାଲେ ନା କଲେକ୍ସନ କିନି, ପୁରା exclusive collection, best to best collection ଆଜିର। ଦେଖୁନ୍, ଏନ୍ତା ଏନ୍ତା ଶାଢ଼ୀ ଦେଖବାର୍ ଲାଗି ଆପଣ ବହୁତ ଅପେକ୍ଷା କରୁଛନ୍। 19,200। 19,200 ଟଙ୍କା। ଦେଖୁନ୍, ଏଟା ବି ଗୁଟେ ଦେଖୁନ୍, କେତେ ବଢ଼ିଆ ଡିଜାଇନଟା, କେତେ ବଢ଼ିଆ କଲର ଅଛେ, ପାଞ୍ଚ ଧଡ଼ିରେ ଅଛେ। ଇଟା ଗୁଟେ ଦେଖମା, 16,500 ଟଙ୍କା। 16,000। ରାମା ଗ୍ରୀନରେ ବ୍ଲୁ କଲର କମ୍ବିନେସନ ଅଛେ। 16,500। 16,500 ଟଙ୍କା। ଦେଖୁନ୍, ରାମା ଗ୍ରୀନରେ ବ୍ଲୁ କଲର କମ୍ବିନେସନ ଅଛେ। ଇଟା ଦେଖମା ମଲ୍ଟି କଲରରେ କୋଣାର୍କ ଚକ୍ର ଶାଢ଼ୀ। ଫିର୍ ପିଓର ପାଟରେ। ପିଓର ପାଟ। ମଲ୍ଟି କଲର ଅଛେ। କୋଣାର୍କ ପାଟ ତ ବହୁତ ଦେଖିଥିବେ, କିନ୍ତୁ ଇଟା ରଙ୍ଗ ଭରା କାମ ହେଇଛେ। ଦେଖୁନ୍, ଡିଫରେଣ୍ଟ କଲର ବି ଅଛେ। ଇଟା ଡିପ୍ ମେହେନ୍ଦିରେ ଲାଇଟ୍ ମେହେନ୍ଦି ଅଛେ, ଫେର୍ ଇଟା ଅରେଞ୍ଜ କଲର ଅଛେ। ତ ଇଟା ଦେଖୁନ୍, ପୁରା ମଲ୍ଟି କଲର, ବହୁତ ସୁନ୍ଦର ଲାଗବା ଶାଢ଼ୀଟା। ଦାମ ଇତାର ଅଛେ 17,500 ଟଙ୍କା। 17,500 ଟଙ୍କା। ଦେଖୁନ୍, ମଲ୍ଟି କଲରର କୋଣାର୍କ ଏଟା ଚକ୍ର ଶାଢ଼ୀ, ଏଟା ଗୁଟେ ବୁନକରକେ ବି ବହୁତ ମୁଶକିଲ। ଆଜି ଡିଜାଇନର କଲେକ୍ସନ ପୁରା ଦେଖାଦେଲ ଯିମା। ଏଇଟା ଦେଖୁନ୍, ପତର ଡିଜାଇନ, ପୁରା ଜବରଦସ୍ତ କଲେକ୍ସନ, ବହୁତ ପପୁଲାର ଡିଜାଇନ ଏଇଟା। ଇତାର ଦାମ ଆସବା 17,000 ଟଙ୍କା। 17,000 ଟଙ୍କା। 17,000 ଟଙ୍କା ଡିଜାଇନର କଲେକ୍ସନ। ଆର କାଣା ଡିଜାଇନ ଅଛେ ଦେଖୁନ୍, ଇଟା ବଡି ଅଛେ, ଇଥିରେ ବ୍ଲାଉଜ ୱାର୍କ ଅଛେ। ବଢ଼ିଆ ଲାଗୁଛେ। ବ୍ଲାଉଜ ୱାର୍କ। ଆର କଣ୍ଟ୍ରାଷ୍ଟ କଲର କମ୍ବିନେସନରେ ଅଛେ, ଧଡ଼ି ବି ନୂଆ ଟାଇପର ଅଛେ। ବହୁତ ବଢ଼ିଆ ଲାଗୁଛେ, ପୁରା ଡିଜାଇନର କଲେକ୍ସନ ଦେଖୁନ୍। ଡିଜାଇନର କଲେକ୍ସନ। ତାରପରେ ଆଉ ଗୁଟେ ଡିଜାଇନର କଲେକ୍ସନ ଦେଖମା, ରୂପ ଚକ୍ର। ରୂପ ଚକ୍ର। ରୂପ ଚକ୍ର, ପୁରା ଏକ୍ସକ୍ଲୁସିଭ କଲେକ୍ସନ। ଏକ୍ସକ୍ଲୁସିଭ କଲେକ୍ସନ ଦେଖୁନ୍, ରୂପ ଚକ୍ର ଆମେ ଫାର୍ଷ୍ଟ ଟାଇମ୍ ଦେଖୁଛେ ଦେଖୁନ୍। ବ୍ଲାକ୍ କଲରରେ, ଇତାର ବ୍ଲୁ କଲର ବି ଅଛେ। ଇତାର ଆଉ ଗୁଟେ କଲର ବି ଆଭେଲେବଲ ଅଛେ। ଏଇଟା ଦେଖୁନ୍, ଏଥିରେ ବି ବ୍ଲାଉଜ ୱାର୍କ ଅଛେ। ୱାର୍କ ଅଛେ, ଆର ଇତାର ବି ଆଞ୍ଚଲ ଦେଖବାର ଲାୟକର ଆଞ୍ଚଲ ଅଛେ। ଧଡ଼ି ବି ତାର ଗୁଟେ ଅଲଗ ଟାଇପର ଅଛେ, ଇତାର ବି ଆଞ୍ଚଲ ଦେଖୁନ୍। ବହୁତ ସୁନ୍ଦର ଅଛେ। ବହୁତ ସୁନ୍ଦର ଲାଗୁଛେ। ତାର ପ୍ରାଇସଟା କାଣା କହିଲେ? ଇତାର ଦାମ ଆସବା 22,500 ଟଙ୍କା। 22,500, ରୂପ ଚକ୍ର ଶାଢ଼ୀ ଦେଖୁନ୍। ଆଣ୍ଟିକ୍ କଲେକ୍ସନ ଖୋଜୁଥିବେ କାହିଁ ନା ପାନ୍, ନେଲେ ସାଞ୍ଚି ମେରି ହ୍ୟାଣ୍ଡଲୁମ୍ ଆପଣମାନେ ଘିନି ପାରବେ। ଦେଖୁନ୍ କେତେ ବଢ଼ିଆ କଲେକ୍ସନ। ମୋର ପାଖେ। ବ୍ଲୁ କଲର ବି ଆଭେଲେବଲ ଅଛେ। ତାରପରେ ଏଇଟା ଗୁଟେ ଦେଖମା ବୋଇତ ଶାଢ଼ୀ। ବୋଇତ ଶାଢ଼ୀ। ଏଇଟା ଦେଖମା, ଇତାର ଦାମ ଆସବା 16,000 ଟଙ୍କା। 16,000 ଟଙ୍କା ଦେଖୁନ୍। ତାରପରେ ଏଇଟା ଗୁଟେ ଦେଖମା ଡିଜାଇନର କଲେକ୍ସନ, ଡବଲ ବର୍ଡରରେ ଦେଖୁନ୍। ସବୁ ଆଣ୍ଟିକ୍ କଲେକ୍ସନ। ଆଜିକା ଯାହା ଦେଖା ସବୁ ଆଣ୍ଟିକ୍। ସବୁ ନୂଆ ନୂଆ ଟାଇପର କଲେକ୍ସନ। ନୂଆ ନୂଆ ଟାଇପର କଲେକ୍ସନ, ଯେନ୍ଟା ମାନେ ଆପଣମାନଙ୍କର ଡିମାଣ୍ଡିଂ ଭିଡିଓ। ଇତାର ଦାମ ଆସବା 16,500 ଟଙ୍କା। 16,500 ଟଙ୍କା ଦେଖୁନ୍, ଡବଲ ଧଡ଼ି। ଏଇଟା ଦେଖୁନ୍ ବଡି, ଏଇଟା ବ୍ଲାଉଜ ପିସ୍, ଆଉ ଇତାର ଆଞ୍ଚଲ ଦେଖମା। ଇତାର ବି ଆଞ୍ଚଲ ଦେଖବାର ଲାୟକର ଆଞ୍ଚଲ ଅଛେ। ଦେଖୁନ୍ ଆଞ୍ଚଲ। ତାରପରେ ଏଇଟା ଗୁଟେ ଦେଖମା ଆୱାର୍ଡ ୱିନିଂ ଶାଢ଼ୀ। ଆୱାର୍ଡ ୱିନିଂ ଶାଢ଼ୀ। ଆୱାର୍ଡ ୱିନିଂ ଶାଢ଼ୀ, ପିଓର ପାଟରେ। ଦେଖୁନ୍, ଆୱାର୍ଡ ୱିନିଂ ଶାଢ଼ୀଟି ଆପଣମାନେ ଦେଖବାର୍ ଲାଗି ପାଇଲେ ନ। ଦେଖୁନ୍, ସାଞ୍ଚି ମେରି ହ୍ୟାଣ୍ଡଲୁମ୍ନୁ ପିଓର। 18,500। 18,000। ଶାଢ଼ୀର କାମ ଦେଖଲେ ଯାଇକରି ଜନା ପଡ଼ବା। ଏଟା ଦେଖୁନ୍। କେନ୍ତି ଲାଗି ସେ ଆୱାର୍ଡ ପାଇଥିଲା ଯେ? ଏଇଟା ଦେଖୁନ୍ ବଡିଟା। ଏଇଟା ଶ୍ରୀୟନ୍ତ୍ର ଟାଇପରେ ଅଛେ। ଏଇଟା ହଉଛେ ତାର ବ୍ଲାଉଜ ପିସ୍ ଦେଖୁନ୍। ବ୍ଲାଉଜ ପିସ୍‌ରେ ବି ସ୍ୱସ୍ତିକ ଡିଜାଇନ ଅଛେ। ସ୍ୱସ୍ତିକ ଡିଜାଇନ ଅଛେ ଦେଖୁନ୍। ବ୍ଲାଉଜ ପିସ୍‌ରେ। ଆଉ ତାର ଆଞ୍ଚଲ ଦେଖୁନ୍। ଆଞ୍ଚଲଟା ଟିକେ ଦେଖୁନ୍। ପୁରା ଜବରଦସ୍ତ କଲେକ୍ସନ ଅଛେ। କେନ୍ତା ମନ୍ତ୍ର ଫିର ଲେଖା ହେଇଛେ ଦେଖୁନ୍। ମନ୍ତ୍ର ବି ଲେଖା ହେଇଛେ। ହେଥିର୍ ଲାଗି ଦେଖୁନ୍ ଆୱାର୍ଡ ୱିନିଂ କେନ୍ତା ଦେଖୁନ୍, ଝୁଣ୍ଟିଟେ ବି ଅଛେ, ବଢ଼ିଆ ଲାଗଲା। ଏତେ ଶ୍ରୀ ଯନ୍ତ୍ର ଗୁଟେ କହେସନ୍ ଏଟା। ଇଟା ଦେଖମା ନର୍ତ୍ତକୀ ମୁହଁ ଶାଢ଼ୀ, 16,000 ଟଙ୍କା। ନର୍ତ୍ତକୀ ମୁହଁ ଶାଢ଼ୀ ଦେଖୁନ୍, ଓଡ଼ିଶୀ ଯେନ୍ ଡାନ୍ସ କରସନ୍ ଦେଖୁନ୍, ଯେନ୍ ଗେଟଅପ୍‌ରେ ଥିସନ୍, ସେଥିର୍ ମୁହଁରେ ପୁରା ବନା ହେଇଛେ ଦେଖୁନ୍, ନର୍ତ୍ତକୀ ମୁହଁ ଶାଢ଼ୀ। 16,000 ଟଙ୍କା। 16,000 ଟଙ୍କା, ବହୁତ ବଢ଼ିଆ ଲାଗୁଛେ ବି ଶାଢ଼ୀଟା। ପୁରା ରିଅଲିଷ୍ଟିକ୍ ଦେଖୁନ୍, କାମ ବି ଗୁଟେ ହ୍ୟାଣ୍ଡଲୁମ୍‌ରେ ଏନ୍ତା କାମ କରବାଟା ମୁସ୍କିଲ ହେ। ହେଲେ ଆପଣମାନେ ସବୁ ପସିବଲ୍ ଆମର ସମ୍ବଲପୁରୀ ହ୍ୟାଣ୍ଡଲୁମ୍‌ରେ। ଆଉ ସମ୍ବଲପୁରୀ ହ୍ୟାଣ୍ଡଲୁମ୍‌ରେ ଆପଣମାନେ ଏନ୍ତା ଏନ୍ତା କଲେକ୍ସନ୍। ଇଟା ଦେଖମା ହଜାରେ ମାଛ ବୁଟି। 14,500 ଟଙ୍କା। ହଜାରେ ମାଛ ବୁଟି ଦେଖୁନ୍, 14,500, ଏଟା ବି ପିଓର ପାଟ। ଇଟା ଗୁଟେ ଦେଖମା। ରେଗୁଲାର ଯେନ୍ଟା ଡିଜାଇନ ଆଏସି, 13,500। 13,500 ଦେଖୁନ୍ ଏଟା। ଆଞ୍ଚଲ ବି ବହୁତ ସୁନ୍ଦର ଅଛେ। ଦେଖୁନ୍ ଆଞ୍ଚଲଟା। ଆଞ୍ଚଲ ଦେଖୁନ୍, ଆଞ୍ଚଲ ବି ଦେଖୁନ୍, ସବକର୍ନୁ ୟୁନିକ୍ ପାଇବେ, କେତେ ମଜୁର ଥାଇକରି। ଏଇଟା ଗୁଟେ ଦେଖମା। ଏଇଟା ରେଗୁଲାର ପାଟ, ଏଟା ସବୁବେଲେ ପହଲା ଆଇଲେ କି ସବୁବେଲେ ମିଲସି। ଏଟା ସବୁବେଲେ ମିଲସି, ଆଉ ଏଟା ସମସ୍ତଙ୍କର ପହଲା ଚଏସ୍। ଦେଖୁନ୍, ଏନ୍ତା ଏନ୍ତା କଲେକ୍ସନ୍, ଏଟା ବି ନୂଆ ନୂଆ କଲେକ୍ସନ୍, ନୂଆ ନୂଆ କଲର୍‌ରେ। ପିଓର ପାଟ ଏଟା ମାନେ। 13,500 ଟଙ୍କା। 13,500। ବହୁତ କଲର୍ ଆସବା, ବହୁତ ଡିଜାଇନ ଆସବା। ଆପଣମାନେ ଭିଜିଟ୍ କଲେ ସେଟା ଏଇଟା ଗୁଟେ ଦେଖମା ଧଡ଼ି ସପ୍ଟା ଉପରେ। ବଢ଼ିଆ କଲେକ୍ସନଟେ ଅଛେ। ଏଇଟା 16,000 ଟଙ୍କା ପଡ଼ବା। ଧଡ଼ି ସପ୍ଟା ଦେଖୁନ୍। ଧଡ଼ି ସପ୍ଟା ଦେଖୁନ୍। ବହୁତ ବଢ଼ିଆ ଲାଗୁଛେ ଧଡ଼ିରେ ସପ୍ଟା ଥାଇକି ଦେଖୁନ୍, ପିଓର ପାଟ। ଏଇଟା ବିଚିତ୍ରାପୁରୀ, ଆମର ପାଖେ ଯେତେବେଲେ ବି ଆଇଲେ ସବୁବେଲେ ଆଭେଲେବଲ୍ ରହେବା ବିଚିତ୍ରାପୁରୀ। ତାର ଦାମ ହଉଛେ 12,500 ଟଙ୍କା। 12,500 ଟଙ୍କା ଦେଖୁନ୍, ସବ୍ ବିଚିତ୍ରାପୁରୀ। ବିଚିତ୍ରାପୁରୀରେ ବହୁତଟେ କଲର୍ ଆସବା। ଏଇଟା ଦେଖମା ହାଫ୍ ବିଚିତ୍ରାପୁରୀ। ଇତାର ଦାମ ଆସବା 14,000 ଟଙ୍କା। 14,000 ଟଙ୍କା। ଏଇଟା ଦେଖମା ହସ୍ତମୁଦ୍ରା ପିଓର ପାଟରେ। ତାର ଦାମ ଆସବା 16,000 ଟଙ୍କା। ହସ୍ତମୁଦ୍ରା। ବହୁତ ବଢ଼ିଆ ଲାଗୁଛେ। ଦେଖୁନ୍, ହସ୍ତରେ ମୁଦ୍ରା ଯେନ୍ କରାହେଇଛେ, ସେଥିର୍ଲାଗି ବୋଲି ଦେଖୁନ୍, ଏଟାର ଡିଜାଇନ। ଏଇଟା ଗୁଟେ ଡିଜାଇନର କଲେକ୍ସନ ଦେଖମା। ବହୁତ ସୁନ୍ଦର ଡିଜାଇନଟେ ଅଛେ। ବହୁତ ବଢ଼ିଆ ଲାଗୁଛେ ବି ଦେଖୁନ୍, ଧୁରିଆ ନକେ ଜଣା ପଡ଼ିଗଲାନ। ଆଞ୍ଚଲଟା ଟିକେ ଦେଖୁନ୍। ଏଇଟା ଆଞ୍ଚଲଟା। ଚକ୍ର ଚକ୍ର। ଚକ୍ର ଡିଜାଇନ ଅଛେ ଆଞ୍ଚଲ। ପାଖୁ ଦେଖିଲେ ଜାନି ପାରବେ କେତେ ଡିଟେଲିଂରେ କାମ କରାହେଇଛେ। ଏଟାର ଦାମ ଆସବା 14,000। 14,000 ଟଙ୍କା। ଏଟା ଛୋଟ ଅଶ୍ବିନୀ ଦେଖ। ଛୋଟ ଅଶ୍ବିନୀ ଦେଖୁନ୍, କେଡ଼େ କେଡ଼େ ଛୋଟ ପ୍ରିଣ୍ଟ ଅଶ୍ବିନୀ ଦେଖୁନ୍। ୟେଲୋ କଲରରେ। ଏଟାର ଦାମ ଆସବା 16,500 ଟଙ୍କା। ଏଟାର ଦାମ 16,500। ଏଟା ଗୁଟେ ମଡେଲ ପିନ୍ଧା ଶାଢ଼ୀ ଦେଖମା। ଯେନ୍ ପେପର ବର୍ଡର ଥାନ। ପେପର ବର୍ଡରରେ ଅଛେ। ଏଟାର ଦାମ ଆସବା 15,500 ଟଙ୍କା। 15,500 ଟଙ୍କା। ଆଉ ଏଥିରେ ବ୍ଲାଉଜ ୱାର୍କ ବି ଅଛେ। ତାରପରେ ଏଇଟା ଲାଷ୍ଟ ଦେଖମା। ଆଜିର ଲାଷ୍ଟ। ଏଟା ବି, ହଁ, ରେଗୁଲାର ପ୍ୟାଟର୍ନ ଯେନ୍ଟା ଅଛେ। ଏଟାର ଦାମ ଆସବା 13,500। 13,500 ଟଙ୍କା। ବହୁତ ବଢ଼ିଆ କଲେକ୍ସନ ଦେଖୁନ୍। ଏଟା ତ ପାଟ ଶାଢ଼ୀର କଲେକ୍ସନ ଦେଖୁନ୍। ପାଟ ଶାଢ଼ୀରେ ବହୁତ କଲେକ୍ସନ ଆସବା ଆମର ପାଖେ। ବହୁତ ଡିଜାଇନର କଲେକ୍ସନ ବି ଆସବା। ଲୋ ରେଞ୍ଜରୁ ବି ଆସବା, ହାଇ ରେଞ୍ଜର ବି ଆସବା। ଯେନ୍ତା ଚଏସ୍, ଯେନ୍ ଟାଇପର କଲର କହିବେ, ସବୁ ଟାଇପର ଆଭେଲେବଲ ଆମେ ରଖବାର୍ ଲାଗି ଚେଷ୍ଟା କରୁଛୁ। ଦୁକାନରେ ଅଛେ ଆଭେଲେବଲ। ସବୁ ଟାଇପର ଆସବା। ଆପଣମାନେ ଦୁକାନକେ ଭିଜିଟ ଖାଲି ପାଟ ଶାଢ଼ୀ ନୁହେଁ, ସବୁ ବ୍ଲକରେ, ମାନେ ପର୍ଟିକୁଲାର ଗୁଟେ ବ୍ଲକରେ ସବୁ ଜିନିଷ ଦେଖାବାଟା ପସିବଲ ନୁହେଁ। ଆଜି ଯେହେତୁ ଆମେ ପାଟର ସ୍ପେଶାଲ ବ୍ଲକ କରିଥିଲୁ, ଲାଷ୍ଟ ଭିଡିଓରେ କଟନର ସ୍ପେଶାଲ ବ୍ଲକ କରିଥିଲୁ, ହେନ୍ତା କିଛି କିଛି ଆମେ ଚେଷ୍ଟା କର୍ମା ସବୁ ବ୍ଲକରେ କିଛି କିଛି ନୂଆ ଦେଖାବାର୍ ଲାଗି। ନୂଆ ଦେଖାବାର୍ ଲାଗି, ଦେଖୁନ୍। ତ ଏନ୍ତା ନାଇଁନ ଖାଲି ପାଟ ଶାଢ଼ୀ ଦେଖଉଛୁ ବୋଲେ ପାଟ ଶାଢ଼ୀ ଆମନେ ମିଲୁଛେ। ଆମର ପାଖେ ସବୁ ଜିନିଷ ଆଭେଲେବଲ ରହୁଛେ, ଧୁତି ନୁ, ଗାମଛା ନୁ, ଲୁଙ୍ଗି, ତାରପରେ ଡେଲି ୟୁଜ୍ କଟନ ଶାଢ଼ୀ 250 ଟଙ୍କାରୁ ଷ୍ଟାର୍ଟ ହେଇଯାଏସି ଆମର ପାଖେ। ଗାମଛା ଆମର ପାଖେ 50 ଟଙ୍କାରୁ ଷ୍ଟାର୍ଟ ହେଇଯାଏସି। ବେଡସିଟ୍ ଆମର ପାଖେ 450 ଟଙ୍କାରୁ ଷ୍ଟାର୍ଟ ହେଇଯାଏସି। ତାରପରେ ଆମର ପାଖେ ରେଡିମେଡ୍ ଆଇଟମ୍ ବି ଯେନ୍ତା, ଜେଣ୍ଟସ୍ ମାନଙ୍କର ସାର୍ଟ 500 ଟଙ୍କାରୁ ଷ୍ଟାର୍ଟ ହେଇଯାଏସି। ସର୍ଟ ଢିଲା, ଢିଲା, ବହୁତ ଟାଇପର ଥାନ କପଡ଼ା ବି। ସମ୍ବଲପୁରୀର A to every item ଆମର ପାଖେ ଆଭେଲେବଲ। ଆଭେଲେବଲ ମିଲି ଯାଏସି। ଆମେ ତ ଆଡ୍ରେସ ତ ଭିଡିଓର ଷ୍ଟାର୍ଟିଂରେ ଅଛି ନା, କହି ଆଡ୍ରେସଟା ଫିର କହି ଦଉନ୍। ହଁ, ଆମର ଆଡ୍ରେସଟା ହଉଛେ ସମ୍ବଲପୁରରେ ସେଣ୍ଟ ଜୋନ୍ ସ୍କୁଲ ଅଛେ, ସ୍କୁଲର ପୁରା ଠିକ୍ ଗେଟ୍ ସାମ୍ନା, ରାସ୍ତାର ଅପୋଜିଟରେ ଗଲି ଅଛେ, ଆମର ବୋର୍ଡ ବି ଲାଗିଛେ, ଆଉ ସେଇ ଗଲି ଭିତରେ ହିଁ ଆମର ଘର ଅଛେ। ଆର୍ ଯେନ୍ ମାନେ ବି ଜାନି ନା ପାରଲେ, ତାଙ୍କର ନମ୍ବର ଉପରେ ଯେନ୍ ଦିଆ ହେଇଛେ, ଆପଣ ହ୍ୱାଟ୍ସଆପରେ ହାଇ ମେସେଜ କଲେ ଅଟୋ ଲୋକେସନ ଲୋକେସନଟା ପହଞ୍ଚି ଯିବା। ଆଉ ଏଇ ଶାଢ଼ୀର ଅର୍ଡର କରିବା ପ୍ରୋସେସ ତ ଆପଣଙ୍କୁ କୁହା ହେଇଛେ। ଯେନ୍ ଶାଢ଼ୀ ବି ପସନ୍ଦ ଲାଗଲା, ସ୍କ୍ରିନଶଟ କରବେ, ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନଶଟଟା ପଠେଇକରି ଆପଣ ମାନେ ଅର୍ଡର କରିପାରବେ, ଆଉ ଦୁକାନକେ ଆସିକରି ବି ଆପଣ ନେଇପାରବେ। ନେଇପାରବେ। ଆଉ ତ ଆଜିର ଭିଡ଼ିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲକେ ପହଲା ଥର ଯେନ୍ ସବସ୍କ୍ରାଇବ କରୁନ୍। ତ ଏଇ ଭିଡ଼ିଓ ଏଣ୍ଡ କର୍ମା, ଫିର୍ ମିଲମା ନେକ୍ସଟ ଭିଡ଼ିଓରେ। ଜୟ ମା ସମଲେଇ।